ଇ ବର୍ଷ ପହରିରେ ଟୁକିଲ୍ ଲୋକମାନେ ଦେବାଟା ମୁଇଁ ଦେଖଲି, କେନ୍ତା ହିସାବରେ ଏଟା କାମ କରୁଛ, କେନ୍ତା ଲାଗୁଛେ କହ? ଆମକେ ବହୁତ ଭଲ ଖୁସ ଲାଗୁଛେ। ଆର୍ ଇ ବର୍ଷ ଏଇଟା ଆମେ ଏମିତି ମା ମାନେ ସବୁ ବାହାରି କରି ଦଉଛୁଁ, ଆର୍ ବହୁତ ଭଲ ଲାଗୁଛେ। ଆମର ଏନେ 24 ପହରି ହଉଛେ, ଭଲ ଲାଗୁଛେ, ବହୁତ ଭଲ ଲାଗୁଛେ। ନମସ୍କାର, ମୁଇଁ ଜ୍ୟୋତିରାଜ, ଆର୍ ଗୁଟେ ମୋର୍ ଭ୍ଲଗ୍‌କେ ଆପଣମାନକେ ୱେଲକମ୍ କରୁଛେଁ। ଆଜିର୍ ଭ୍ଲଗ୍‌ରେ ଆପଣମାନେ ଦେଖିବେ, ଡୁଆଝର ମେହେରପଡ଼ା ପ୍ରହରୀ ନାମ ଯଜ୍ଞରେ ଗୁଟେ ନୂଆ କାମ ଗୁଟେ କରି କରି ଦେଖେଇଛନ୍ ଇ ବର୍ଷ, ଯେନ୍ଟା କି ମହିଳାମାନେ, ଟୁକେଲମାନେ ଭଗବାନର ପ୍ରସାଦ ଭୋଗକେ ସମସ୍ତଙ୍କେ ଦେଇଛନ୍ ଆଉ ଦେଇ ବି ପାରିଛନ୍, ସମ୍ଭାଲି ଦେଇଛନ୍ ପୁରା। ତ ଇ ଭ୍ଲଗ୍‌ରେ ଆପଣମାନେ ଦେଖି ପାରବେ। ଆଉ ସମସ୍ତେ ଦେଖେଇ ଦେଇଛନ୍ ଏନ୍ତି ପ୍ରକାରର କାମ ହେସି ବୋଲିକରି। ଆଗକେ ଇ ବିଷୟରେ କଥା ହେମା, ଆପଣମାନେ ପୁରା ପହେଲା ଇ ଭ୍ଲଗ୍‌କେ ଦେଖନ୍, ବହୁତ ବଢ଼ିଆ ଲାଗ୍‌ବା। ତ ବର୍ତ୍ତମାନ ଆପଣମାନେ ଦେଖିପାରୁଛନ୍, ମହିଳାମାନେ ସମସ୍ତେ କିଏ ଖଲି, କିଏ ଦନା ଧରିକରି, କିଏ ପେପର ଧରିକରି ସମସ୍ତେ ବ୍ୟସ୍ତନେ ଅଛନ୍ କାମରେ। ଆପଣମାନେ ଦେଖିପାରୁଛନ୍। ତ ଆପଣମାନେ ଦେଖୁଛନ୍, ସମସ୍ତେ ନିଜର ନିଜର କାମନେ ବ୍ୟସ୍ତ ଅଛନ୍। କିଏ ଭାତ ଧରିଛନ୍, କିଏ ଶାଗ ଧରିଛନ୍ ବାଲ୍ଟିରେ, ଆଉ ଦେବାରେ ସମସ୍ତେ ବ୍ୟସ୍ତ ଅଛନ୍। ଇ ପାଖେ ଆଖେ ଯେତେ ଲାଇନ ବି ବସିଛନ୍, ସମସ୍ତେ ଯେତେ ଲାଇନ ହେଇକରି ବସିଛନ୍, ସବୁ ଏରିଆନେ ସମସ୍ତେ ଅଛନ୍। ଯେନ୍ତା କି ଇଟା ନେଇ ସେ ଯେ ଦୁଇ ଲାଇନ୍‌ନେ ଖାଲି ଅଛନ୍, ଦୁଇ ଲାଇନ ବାଲେ ଅଛନ୍ ଆର୍ ସବୁ ଆଡ଼କେ ବୁଲୁଛନ୍, ହେନ୍ତି କିଛି ନେଇ। ସମସ୍ତେ ସବୁ ଲାଇନ୍‌ନେ ଅଛନ୍, ସବୁ ଆଡ଼େ ଘେରିଛନ୍, କିନ୍ ଜାଗାନେ ବି ଅସୁବିଧା ନାଇଁ ନା। ହେତ୍କି ସଂଖ୍ୟାରେ ଲେଡିଜ୍ ଲୋକମାନେ ଅଛନ୍ ଆଉ ସମ୍ଭାଲୁଛନ୍, ଆପଣମାନେ ଦେଖୁଛନ୍। ତ ମୁଇଁ କହୁଥିଲି ଆପଣମାନକେ ଯେ ଯେତେ ବି ଲାଇନ୍ ଲାଇନ୍ ବସିଛନ୍, ସବୁ ଲାଇନ୍‌ନେ ସମସ୍ତେ ଅଛନ୍ ଦେବା ଲାଗି। କିନ୍ ଲାଇନ୍‌ରେ ବି ଅସୁବିଧା ନେଇ ନା, ସମସ୍ତେ ଦେବା ଲାଗି ରେଡି ଅଛନ୍। ଦେଖନ୍, ଇ ଲାଇନ୍‌ନେ ବର୍ତ୍ତମାନ ଆପଣମାନେ ଦେଖିପାରୁଛନ୍ କେତେ ଜଣ ଆସିକରି ଦଉଛନ୍, ଯେନ୍ଟା କି ଜାଦା ଟାଇମ୍ ପତେ ଲୋକକେ ବି ବସବାକେ ନାଇଁ ପଡ଼ବାର୍ ନା, ସମସ୍ତେ ଦେବା ଲାଗି ରେଡି ଅଛନ୍, ଆପଣମାନେ ଦେଖିପାରୁଛନ୍। ଭାତ ଆନି ଦେ ଗୋ। ଆରେ ଭାତ ଦଉଛନ୍ ନା, ଡାକି ଦେ, ଡାକି ଦେ। ଆର୍ ଗୁଟେ କଥା, ସମସ୍ତେ ଦଉଥିଲେ, ବାକି ହେ ଭିତରେ ମୁଇଁ ପିଲା ଲୋକ୍ କିଏ ଦେବାରଟା ନାଇଁ ଦେଖି। ହଁ, ଛୋଟ୍ ଛୋଟ୍ ପିଲାମାନେ ଦଉଥିଲେ, ବଡ଼ ଲୋକ୍, ପୁରୁଷ ଲୋକ୍ ଦେବାରଟା ନାଇଁ ଦେଖି। ଖାଲି ମହିଳା ଆଉ ଟୁକେଲ୍ ଲୋକମାନେ ଦେବାରଟା ଦେଖିଲି। ଯେନ୍ଟା କି ଏଡ଼କି ବଡ଼ ଗୁଟେ ଯଜ୍ଞର ଭୋଜିକେ ସମ୍ଭାଲି ଦେଇଛନ୍ ସମସ୍ତେ, ସେଟା ବହୁତ ବଡ଼ କଥା ଏ। ଆପଣମାନେ ଦେଖିପାରୁଛନ୍, ନନ୍ ଷ୍ଟପ୍ ଚାଲିଛେ ସବକର୍ କାମ, କିଏ ବି ରୋକବାର୍ ନାଇଁ। ଆଉ ଇନୁ ଜଣା ପଡ଼ି ଯାଉଛେ କି ସମସ୍ତଙ୍କର ଭକ୍ତି କେତେ ଅଛେ ଆଉ କାମ କରବାର ଇଚ୍ଛା ଶକ୍ତି କେତେ ଅଛେ, ଜଣା ପଡ଼ି ଯାଉଛେ ଦେଖିକରି, କାମକେ ଦେଖିକରି। ବହୁତ ବଢ଼ିଆ। ସମସ୍ତେ ସମସ୍ତଙ୍କର କାମରେ ବ୍ୟସ୍ତ। ଆପଣମାନେ ଦେଖିପାରୁଛନ୍, ପେପର ମାନେ ସଜା ସୁଜି ଚାଲିଛେ ଏଇ ଜାଗାରେ। ସବେ ଗୁଟେ ଗୁଟେ ଦଲ୍ ହେଇକରି ଅଛନ୍। କମି ନାଇଁ ନା, ଲେଡିଜ ଲୋକର କମି ନାଇଁ ନା କେନେ ବି। ଦେଖନ୍, ଦଲ୍ ଦଲ୍ ବୁଲୁଛନ୍, ଦେଖବାକେ ମଜା ଆସିଗଲା ପୁରା। ଇ ବର୍ଷ ପହରିରେ ଟୁକେଲ୍ ଲୋକମାନେ ଦେବାଟା ମୁଇଁ ଦେଖିଲି, କେନ୍ତା ହିସାବ ନେ ଏଟା କାମ କରୁଛ, କେନ୍ତା ଲାଗୁଛେ କହ? ଆମକେ ବହୁତ ଭଲ ଖୁସ୍ ଲାଗୁଛେ। ଆର୍ ଇ ବର୍ଷ ଏଇଟା ଆମେ ଏମିତି ମା ମାନେ ସବୁ ବାହାରି କରି ଦଉଛୁଁ, ଆର୍ ବହୁତ ଭଲ ଲାଗୁଛେ। ଆମର ଏନେ 24 ପହରି ହଉଛେ, ଭଲ ଲାଗୁଛେ, ବହୁତ ଭଲ ଲାଗୁଛେ। କେତେ ସଂଖ୍ୟାରେ ଲୋକମାନେ ଆସିଛନ୍, ସମ୍ଭାଲି ପାରୁଛ କି ନାଇଁ? ସମସ୍ତେ ଲେଡିଜ ଲୋକମାନେ ଦଉଛ ଯେ? ହଁ? ପୁରା ହଜାର ହଜାର ଲୋକ। ହଜାର ହଜାର ଲୋକ ଆସିଛନ୍, ସମସ୍ତେ ଲେଡିଜ ଲୋକ ଦେଇ ପାରୁଛ? ହଁ, ଲେଡିଜ ମାନେ ସମସ୍ତେ ଦଉଛୁ। ଠିକ୍ ହେ, ବହୁତ ବହୁତ ଧନ୍ୟବାଦ। ଆଜି ଟୁକିଲ ଲୋକମାନେ ଦିଆ ନିଆ କରୁଛ ଯେ, କେନ୍ତା ଲାଗୁଛେ ଇ ପହରି ନେ? ଭଲ ଲାଗୁଛେ। ତ ସବକର ଗୁଟେ ଗ୍ରୁପ ବନେଇଛ ନା, ସମସ୍ତେ ଏଇଟା କାମ କରୁଛ? ହଁ, ଭଲ ଲାଗୁଛେ। ସବୁ ମା ମାନେ ଗୁଟେ ଗ୍ରୁପ କରି କରି ସବୁ ଦିଆ ଥୁଆ କରୁଛୁଁ। 24 ପହରି ନାମ ଯଜ୍ଞ ହଉଛେ ଯେ। ବହୁତ ବହୁତ ଧନ୍ୟବାଦ। ତ ଆପଣମାନେ ଦେଖୁଥିଲେ ଡୁଆଝର ମେହେରପଡ଼ା ପ୍ରହରୀ ନାମ ଯଜ୍ଞରେ ମହିଳାମାନେ, ଝିଅମାନେ, ଟୁକେଲମାନେ କେନ୍ତା କରି ଏଡ଼େ ବଡ଼ ଯଜ୍ଞକେ ସମ୍ଭାଲୁଥିଲେ, ଭୋଗ ଦଉଥିଲେ, ପ୍ରସାଦ ଦଉଥିଲେ, ଆପଣମାନକେ ଦେଖାଲି। ତ ଆପଣମାନେ ଦେଖୁଥିଲେ, ସମସ୍ତଙ୍କେ ମୁଇଁ ପଚରାଲି କେତେ ଖୁସି ଅଛନ୍, ସମସ୍ତେ କହେଲେ। ଆଉ ମକେ ଇ ଦୃଶ୍ୟ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗଲା। ଆପଣମାନକେ କେନ୍ତା ଲାଗଲା କମେଣ୍ଟ କରବେ, ମତାମତ ଦେବେ, ମୁଇଁ ଜାଣିପାରବି। ଆଉ ବର୍ତ୍ତମାନ ଲାଷ୍ଟ ଦିନ ଭିଡ଼ କେନ୍ତା ହେଇଥିଲା ଆପଣମାନେ ଦେଖିପାରବେ। ଦେଖୁଛନ୍, ବହୁତ ସଂଖ୍ୟାରେ ଲୋକମାନେ ଜମିଥିଲେ, ଆସିଥିଲେ, ଭୋଗ ଖଉଥିଲେ, ପ୍ରସାଦ ଖଉଥିଲେ। ଆପଣମାନେ ଦେଖିପାରୁଛନ୍, ପୁରା ଏଇଟା ଗୁଟେ ରାଉଣ୍ଡ ମାରିକରି ଦେଖଉଛେଁ ମୁଇଁ ସମସ୍ତଙ୍କେ, କେତେ ଏରିଆନୁ ସମସ୍ତେ ଜମିଛନ୍ ଲୋକମାନେ। ଆର୍ ଗୁଟେ କଥା କହେବି, ଆପଣମାନେ କେନ୍ କେନ୍ ଏରିଆନୁ ଦେଖୁଛନ୍, କମେଣ୍ଟ କରନ୍। ଆଉ ଆପଣଙ୍କର ଏରିଆରେ କିଛି ପ୍ରୋଗ୍ରାମ ହଉଛେ ଆଉ ଆପଣମାନେ ୟୁଟ୍ୟୁବରେ ଦେଖବାକେ ଚାହୁଁଛନ୍ ବେଲେ ମତେ କମେଣ୍ଟ କରନ୍, ଆଉ ଆପଣମାନେ ଦେଖିପାରବେ, ମୁଇଁ ଚେଷ୍ଟା କରବି ଦେଖାବାର୍ ଲାଗି ଆପଣଙ୍କର ଏରିଆକେ ଯାଇକରି। ଆଉ ଏବେ ରନ୍ଧାଶାଲର ହାଲଚାଲ ଦେଖମୁ। ଆମେ ଏବେ ଖାନା ବନେଇ ଆସିଥିଲୁ, ଜାଦା ଭିଡ଼ ଲାଗିଛେ, ଦର୍ଶକର ଭିଡ଼ ଅଛେ। ଆମେ ଓଡ଼ିଶାରୁ କରଣ ବେଲୁ ଖାନା ବନେଇ ଆସିଥିଲୁ, ଟିକେ ଜାଦା ମେହନତ ଚାଲିଛେ। ଆଉ ହେ ଜାଗାରେ ଦାଦା ଗୁଟେ ରାନ୍ଧୁଥିଲେ, ସୁଟିଂ କଲାକେ ଖୁସ୍ ହେଇଗଲେ ଦେଖିକରି, ନିଜର ପରିଚୟ ଦେଲେ। ଆଉ ଆପଣମାନେ ଦେଖୁଛନ୍ ରନ୍ଧାଶାଲ କେନ୍ତା କରି ଖାନା ବନଉଛନ୍, କେତେଟା ଚୁହ୍ଲା ବନେଇଛନ୍, ବହୁତ ବଢ଼ିଆ କରି କାମ ଚାଲିଛେ ସମସ୍ତଙ୍କର। ତ ଆପଣମାନେ ଦେଖୁଥିଲେ ଡୁଆଝର ମେହେରପଡ଼ାରେ ପ୍ରହରୀ ନାମଯଜ୍ଞରେ ମହିଳାମାନେ, ଟୁକେଲମାନେ କିନ୍ ପ୍ରକାରର କାମ କରୁଥିଲେ। ଯିଏ ବି ଦେଖିଲେ ପ୍ରଶଂସା କରବେ ଏଇ ଜାଗାରେ। ଆଉ ନାରୀ ଶକ୍ତି ହଉଛେ ମହାଶକ୍ତି, କାହାରନୁ କମ୍ ନାଇଁ ସେ। ଆଉ ସମସ୍ତେ ନାରୀକେ ସମ୍ମାନ ଦେବାର କଥା ଏ। ଆଉ ମୋର୍ ହିସାବନେ ଜାଦା ସେ ଜାଦା ଇ ଭିଡିଓକେ ଲାଇକ୍ ଆଉ ସେୟାର କରବାର କଥା ଏ। ସମସ୍ତେ ଦେଖନ୍ କି ଡୁଆଝର ଗାଁନେ ଏନ୍ତି ପ୍ରକାରର ନାମ ଯଜ୍ଞ ପ୍ରହରୀ ହେସି ବୋଲିକରି। ଆଉ ଆଶା କରୁଛେଁ ଇ ଭ୍ଲଗ୍ଟା ଆପଣମାନକେ ଭଲ୍ ଲାଗିଥିବା। ତ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ମୋର୍ ଅଧିକ ଭିଡିଓ ମାନେ ଦେଖବା ଲାଗି ଇ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ନେକ୍ସଟ ଆର୍ ଗୁଟେ ଭ୍ଲଗ୍ନେ ଭେଟ ଘାଟ ହେମୁ। ଧନ୍ୟବାଦ।